ଜୟ ମା ସମଲେଇ, ହର ହର ମହାଦେବ, ସମକୁ ଜୁହାର। ଆଉ ଆଜି ସକାଲୁ ସକାଲୁ ଆମେ ଆମର୍ ଦୁର୍ଗା ମନ୍ଦିର କୀର୍ତ୍ତନ ପରିବାରର ସବୁ ଭକ୍ତମାନେ ଇଟା ସୁଖା ମହାଦେବ ଦର୍ଶନ କରବାର୍ ଲାଗି ଆସିଛୁଁ। ଚାଲ ଦେଖଉଛେଁ କେନ୍ତା ଅଛେ ତମକୁ। ଫାଇନାଲି ପଲେଇ ଆଇଛୁଁ ଆମେ ସୁଖା ମହାଦେବ ମନ୍ଦିର ନିକି। ଆଉ ଭିଡ଼ ଦେଖ କେନ୍ତା ଅଛନ୍ ଯେ। ଗାଡ଼ି ତ ବହୁତ ଲାଗିଛେ, ଭିଡ଼ ବି ବହୁତ ଅଛନ୍ ଲେଖା ଲାଗୁଛେ। ଦୁକାନ ବଜାର ବି ଦୁହି ସାଇଡ୍ ଲାଗିଛେ। ଆଉ ଇଟା ଏଛେନ୍ ଲଗଉଛନ୍ ବି ଗୁଟେ ଗୁଟେ ଦୁକାନ। ଚାଉମିନ ଦୁକାନ ବି ଅଛେ। ସକାଲୁ ସକାଲୁ କିଏ ଖାଇବା ଚାଉମିନ? ଆଉ ଚାଲ ଆଗକେ ଦେଖଉଛେଁ କେନ୍ତା କେନ୍ତା ଅଛେ। ଦେଖି ପାରୁଥିବେ ଇନ ଆଗକେ ଟିକେ ଆଏଲା ପରେ ଦୁଇ ସାଇଡ୍ ଦୁକାନ ଲାଗିଛେ। ଆଉ ଇଟା 5 ଟଙ୍କା ଥି କାଣା ମିଲୁଛେ ଗୁଟେ ଲେଖା ଲାଗୁଛେ, ଏଥିରେ ବେଶୀ ଭିଡ଼ ଅଛନ୍ ଦୁକାନେ। ଦେଖ କେନ୍ତା ସୁନ୍ଦର ଦୁକାନଟେ ହେଇଛେ ଯେ, ପୁରା ଗଡୁ ସେ ଦୀପ୍ ମାନେ ଇଟା ମାଲି ମାନେ ଓହ୍ଲା ହେଇଛେ। ଆଉ ଏନ୍ତା ବହୁତ ବହୁତ ଦୁକାନ ଅଛେ ବି ଇନ, କେତନି କେତେ ଦୁକାନ, ଆଉ ବି ଭେରାଇଟି ଭେରାଇଟି ଦୁକାନ ଲାଗିଛେ। ଦେଖ କେନ୍ତା ଦିଶୁଛେ। ଆଉ ଇଟା ଫାଇନାଲି ଦେଖ ମନ୍ଦିରର ସାମ୍ନା ଗେଟ୍, କେନ୍ତା ଭିଡ଼ ଲାଗିଛନ୍ ଖାଲି ଦେଖ, ଲାଇନ୍ କେତେ ଲାଗିଛନ୍ ଯେ ଦେଖଉଛେଁ ତମକୁ। ପୁରା କେତେ ଲମ୍ବା ଲାଇନଟେ ଲାଗିଛେ ଏଦି ଯେ ଗଲାନ, ପୁରା କାଇଁ କାଇଁ କେତନି କେତେ ଦୂର ଅଛେ। ମନ୍ଦିରର ଚାରିଆଡ଼ର ଭିଉ ଦେଖଉଛେଁ ତମକୁ, କେନ୍ତା ଦିଶୁଛେ ଦେଖ ସବୁ। ମନ୍ଦିରଟା କଲର୍ ଫଲର୍ ହେଇକରି ପୁରା ମସ୍ତ ଫିଟିଂ ଦିଶୁଛେ। ଆଉ ସେନ ଭୋଗ ରାନ୍ଧୁଛନ୍, ହେଟା ତ ପଛେ ଦେବେ ଲେଖା ଲାଗୁଛେ, ଏଛେନ୍ ତ ନୁହେଁ ଲେଖା, ସକାଲୁ ସକାଲୁ କେନ ଅଲଗା ଭୋଗ। ଆଉ ଚାରିଆଡ଼ର କିନ୍ଦ୍ରି କରି ଦେଖେଇ ଦେଉଛେଁ ତମକୁ। ମନ୍ଦିରଟା ପୁରା ମସ୍ତ ଲାଗୁଛେ, କଲର୍ ମସ୍ତ ହେଇଛେ, ପୁରା ଫିଟିଂ ଲାଗୁଛେ। ଆଉ ଇଟା ଗୁଟେ ଗେଟ୍ ଏ, ଚାରଟା ଗେଟ୍ ଅଛେ।